ନମସ୍କାର, ଜୁହାର, ମୋର୍ ସମସ୍ତ ଭାଇ ଭଉଣୀ, ମା, ମାଉସୀ, ଦିଦିମାନଙ୍କୁ, ଆଉ ମୋର୍ ଜିଲ୍ଲାର, ଝାରସୁଗୁଡ଼ା ଜିଲ୍ଲାର ତଥା ଆମର୍ କୋଶଲ ଅଞ୍ଚଲ ପଶ୍ଚିମ ଓଡ଼ିଶାର ସମସ୍ତ ଦାଦା, ଦିଦି, ଭାଇ, ଭଉଣୀ, ମା ମାନଙ୍କୁ ମୋର୍ ନମସ୍କାର ଆଉ ଜୁହାର। ମୁଇଁ ଆଏଜକା ଇ ଭିଡିଓ ବନେଇଛେଁ, ତମକେ ଗୁଟେ ସାହସ ଦେବାର୍ ଲାଗି, ଗୁଟେ ଆତ୍ମବିଶ୍ୱାସ ଜଗାବାର୍ ଲାଗି ଇ ଭିଡିଓଟା ବନେଇଛେଁ। ମୁଇଁ ଆମର୍ ଗାଁରେ ଏବେ ନୂଆଖାଇ ଅବସରରେ ଯାଇଥିଲି ବେଲେ କିଛି ମହିଳା ଗ୍ରୁପ, SHG group, ଆଉ କଲେଜ ପଢୁଥିବା ୟଙ୍ଗ ବଏଜ୍ ଆଣ୍ଡ ଗର୍ଲସ ମାନଙ୍କ ସହିତ ମିଶିକିରି ବହୁତ ଜାଗାରେ ଆମେ ଆଲୋଚନା କରିଥିଲୁ, ମିଟିଂ କରିଥିଲୁ। ଆଉ ସେନୁ ମୁଇଁ ପଚାରିଥିଲି ଯେ ତମେ ମାସେ ଦି ଯାହା କିଛି ବି ଘରେ ଖର୍ଚ୍ଚା କରୁଛ, ତାର ହିସାବ ଲେଖୁଛ କି? ମାସ ଶେଷେ କେତେ ଖର୍ଚ୍ଚା ହେଲା, ତାର ତମେ ଚିନ୍ତା ପ୍ଲାନିଂ କରୁଛ କି ନେକ୍ସଟ ମାସେ କେତେ ଖର୍ଚ୍ଚା ହେବା? କହିଲେ କେହି ବି ନି କରବାର୍। ତାପରେ ମୁଇଁ ପଚାରିଥିଲି ଯେ ହଉ ଠିକ୍ ଅଛେ, ନି କରବାର୍, ଆଉ ଯେତ୍କି ବି ଇନକମ୍ ତମେ କରୁଛ ଘରେ, ସ୍ୱାମୀ, ସ୍ତ୍ରୀ, ଯେ ବି ଯାହା ବି ଆମେ ଇନକମ୍ କରୁଛୁ, ସେଟା ସଫିସିଏଣ୍ଟ କି? ତମର ଘରର ଖାଇବା ପିଇବା ଖର୍ଚ୍ଚା, କପଡ଼ା ଲତା, ଔଷଧ ପତର, ଛୁଆମାନଙ୍କର ପାଠ ପଢ଼ା, ଯଦି ଗାଡ଼ି ଅଛେ ତେଲ ଭରାଭରି, ସଜାସଜି, ଘରର ଇଲେକ୍ଟ୍ରୋନିକ୍ ସାମାନ, ଇଲେକ୍ଟ୍ରିକ୍ ବିଲ୍, ଏସବୁ ଯାହା କିଛି ବି ପୁରୁଛେ କି, ଅଣ୍ଟି ଯାଏସି କି? ତ କହିଲେ, ନି ଗୋ, ନି ଅଣ୍ଟେ, ଆହୁରି ଦରକାର ଅଛେ। ତ ମୁଇଁ କହିଲି, ଠିକ୍ ଅଛେ, ମୋର୍ ତରଫରୁ ୟାର ଉପରେ ମୁଇଁ ସବୁ ସମ୍ପୂର୍ଣ୍ଣ ଭାବରେ ସାହାଯ୍ୟ କରବି, ଆଉ ମୋର୍ ସାଙ୍ଗେ ଗୁଟେ ଟିମ୍ ଅଛନ୍, ସେମାନେ ବି ସାହାଯ୍ୟ କରବେ। ଏଇଟା ମୁଇଁ ସମସ୍ତଙ୍କେ କହିଲି। ତାର୍ ପରେ ମୁଇଁ ଗବେଷଣା କରଲି ଯେ ଆମେ କାଣା କରିପାରମା ଗାଁରେ। ଆଉ ଆଏଜ୍ ମୋର୍ ଆତ୍ମବିଶ୍ୱାସ ହେଲା, ସେଥିର୍ଲାଗି ଏଇ ଭିଡିଓଟା ବନଉଛେଁ। ସାରା ଭାରତରେ ବିଭିନ୍ନ ଟାଉନରେ ଫ୍ୟାକ୍ଟ୍ରି ଅଛେ, ସେନୁ ଜିନିଷ୍ ଉତ୍ପାଦନ ହେସି, ଆମର୍ ଗାଁକେ ଆଏସି, ଆଉ ଆମର୍ ଗାଁରୁ ଆମେ ଘିନିକରି ଖାଇସୁଁ, ନାହେଲେ ଝାରସୁଗୁଡ଼ାରୁ ଘିନିକରି ଆନସୁଁ ଆଉ ଖାଇସୁଁ। ତ ଆମର୍ ଗାଁରେ ଇ ସବୁ ଜିନିଷ୍ ତିଆରି କରିପାରମା, ବିଶ୍ୱାସ ନି ଲାଗବାର୍ ନା, କରିପାରମା। ଆଉ ଯେ ବି ମତେ ଶୁନୁଛ, ମୋର୍ ଭିଡିଓ ଦେଖୁଛ, ତମକେ ହିଁ କହୁଛେଁ, ପ୍ରତ୍ୟେକ ମାସେ 5000 ଟଙ୍କା, ଅତି କମରେ 5000 ଟଙ୍କା ତମେ ରୋଜଗାର କରିପାରବ, ଘରେ ରହିକରି, ଗାଁନେ ରହିକରି। ବିଶ୍ୱାସ ନି ଲାଗବାର୍ ନା? ଭିଡିଓ ଶୁନ ଶେଷ ତକ୍, ଆଉ ନେକ୍ସଟ ଭିଡିଓ ବି ଦେଖବ, ନିଶ୍ଚିତ ଭାବରେ ଆମେ ସକ୍ସେସ୍ ହେଇପାରବାର ବିଶ୍ୱାସ ତମର ଭିତରେ ଆସବା। ଆଚ୍ଛା, ତମର ମନ ଭିତରେ ଏବେ ପ୍ରଶ୍ନ ଆସୁଥିବା ଯେ ମିନିମମ୍ 5000 ଟଙ୍କା କି ଅଧିକା? ମୁଇଁ କହେବି, ଯେ ପଢ଼ା ଲିଖା କରିଛେ, ଯାର ଭିତରେ ଅପଡେଟେଡ୍ ସ୍କିଲ୍ ଅଛେ, ନଲେଜ ଅଛେ, ଟେକ୍ନିକାଲ ନଲେଜ ଅଛେ, ଏକ୍ସପର୍ଟ ଅଛେ, ବିଜନେସ୍ ଆଇଡିଆ ଅଛେ, ଫିଲ୍ଡରେ ଏକ୍ସପିରିଏନ୍ସ ଅଛେ, ସେ 5000 କାଣା ମାସରେ ତାରନୁ ବି ଅଧିକା ପାଇପାରବା। ଆଚ୍ଛା, ଏଇଟା ଦରମା ହିସାବରେ ମିଲବା କି? ନାଇଁ, ଦରମା ହିସାବରେ ନାଇଁ। ଏ ସିଷ୍ଟମଟା କାଣା ଏ? ଗୁଟେ ନେଟୱାର୍କିଂ ବିଜନେସ୍ ଆଏ କି? ଗୁଟେ ମାରବାଡ଼ି ମାନେ, ସେଠ୍ ମାନେ ଯେନ୍ତା ବିଜନେସ୍ କରସନ୍, ସେ ଭଳିଆ ଗୁଟେ ବିଜନେସ୍ ଆଏ କି? ସେ ଭଳିଆ ବି ବିଜନେସ୍ ନୁହେଁ। ଆଚ୍ଛା, ଷ୍ଟାର୍ଟଅପ୍ ଆଏ କି? ଏଣ୍ଟରପ୍ରେନର ଆଏ କି? ମୁଇଁ କହେବି ଷ୍ଟାର୍ଟଅପ୍ ବି ନୁହେଁ କି ଏଣ୍ଟରପ୍ରେନର ନୁହେଁ। ତାହେଲେ କାଣା ଏ ଜିନିଷଟା? ହଁ, ଏଇ ଜିନିଷଟା ହେଉଛେ ପ୍ରାଉଡ୍ ଫିଲୋସଫି। ଆନନ୍ଦ ମାର୍ଗର ଗୁରୁ ଶ୍ରୀ ପ୍ରଭାତ ରଞ୍ଜନ ସରକାର ଦେଇଥିବା ଗୋଟେ ଫିଲୋସଫି, ଦର୍ଶନ। ଆଚ୍ଛା, ପ୍ରାଉଡ୍ କାଣା? ଓଡ଼ିଆରେ ପ୍ରଗତିଶୀଳ ଉପଯୋଗ ତତ୍ତ୍ୱ ଗୋଟେ ଅର୍ଥନୀତି ଆଏ। ଅର୍ଥନୀତି, ରାଜନୀତି, ସମାଜନୀତି, ଶିକ୍ଷାନୀତି, କୃଷି ନୀତି, ବିଭିନ୍ନ ପ୍ରକାର ନୀତି ଅଛେ। ଇ ଭିତରେ ମୁଇଁ 25 ବରଷ ହେଲାନ ଆନନ୍ଦ ମାର୍ଗରେ ଅଛେଁ, ଆଉ ପ୍ରଗତିଶୀଳ ଉପଯୋଗ ତତ୍ତ୍ୱ, ସର୍ଟକଟ୍ରେ ପ୍ରାଉଡ୍ ଅର୍ଥନୀତିରେ ମୁଇଁ ଗବେଷଣା ବି କରିଛେଁ, ଅନେକ ଜାଗାରେ ଆମେ ପ୍ରୟୋଗ ବି କରିଛୁଁ ଆଉ ସଫଲ ବି ହେଇଛୁଁ, ଯେନ୍ଟା 100% ଗାଁର ଯୁବକ ଯୁବତୀ ମାନକେ, ମହିଳା ମାନକେ, ଦିଦି ମାନକେ, ମା ମାନକେ, ଭାଇ ମାନକେ ରୋଜଗାର ଦେଇ ପାରବା। ପ୍ରତ୍ୟେକ ମାସେ ମିନିମମ୍ 5000 ଟଙ୍କା ପାଇପାରବେ। ଏବେ କଥା ହେଲା ଯେ ସଭେ ପାଇପାରବେ କି? ହଁ, ସଭେ ପାଇପାରବେ। ଯେ ବି ଯୋଗଦାନ ଦେବେ, ସେମାନେ ପାଇପାରବେ। ଆଚ୍ଛା, ଯୋଗଦାନ ଦେବାର ନୀତି ନିୟମ କାଣା? ନୀତି ନିୟମ ତ ଅଛେ। ମେମ୍ବରସିପ୍ ହେବେ, ଫର୍ମ ଫିଲ୍ଅପ୍ କରବେ, ସିଷ୍ଟମର ନୀତି ନିୟମକେ ପାଲନ କରବେ, ତାପରେ ସେୟାର ହୋଲ୍ଡର ହେବେ। ସେୟାର ହୋଲ୍ଡର ମାନେ କିଛି ପଇସା ତାଙ୍କର ଅଧିକାର ରହେବା, ଦେବେ ସେମାନେ, ବେଲେ ଯାଇକରି ସଫଲ ହେବା। ତ ଇ ସିଷ୍ଟମକେ କହୁଛନ୍ କୋଅର୍ଡିନେଟେଡ୍ କୋଅପରେଟିଭ୍ ସିଷ୍ଟମ, ଓଡ଼ିଆରେ ସହଯୋଗୀ ସମବାୟ ସମିତି। ଆଚ୍ଛା, ଇ ସହଯୋଗୀ ସମବାୟ ସମିତି କୋଅପରେଟିଭ୍ ସିଷ୍ଟମ ନାଁରେ ଶୁନିଥିବ, ବିଭିନ୍ନ ଗାଁରେ, ପଞ୍ଚାୟତ ମାନକେ, ସହର ମାନକେ ରହିଛେ, କିନ୍ତୁ ସେଟା ଇ ଭଳିଆ ନୁହେଁ। ସରକାରର କୋଅପରେଟିଭ୍ ସେଇଟା, କିନ୍ତୁ ଏଇଟା ତାରନୁ ଡିଫରେଣ୍ଟ। ୟାର ମାଲିକ ତମେ ହିଁ ହେବ, ଯଦି ତମେ ସେୟାର ହୋଲ୍ଡର ହେବ, ମେମ୍ବର ହେବ, ଆଉ ନୀତି ନିୟମରେ ଚଲବ, ହେଲେ ହେବା। ଆଚ୍ଛା, ଇତାର ବିଷୟରେ ବେଶୀ କିଛି ଆଉ ଏ ଅର୍ଥନୀତି ପାଠ ଇ କ୍ଲାସରେ, ଇ ଭିଡିଓରେ ମୁଇଁ ନି କହେଁ। ନେକ୍ସଟ ଭିଡିଓରେ ୟାର ଉପରେ ମୁଇଁ ଆଲୋଚନା କରବି। ତ ଏତ୍କି ମୁଇଁ କହେବି ଯେ ଏ ଭିଡିଓକେ ସେୟାର କର, ଯିଏ ବି ନିଜର ଗାଁରେ, ନିଜର ଘରେ ରହିକରି ଆଉ ଦୁଇ ପଇସା କିଛି ଇନକମ୍ କରବାର୍ ଲାଗି ଚାହୁଁଛେ, ରୋଜଗାର କରବାର୍ ଲାଗି ଚାହୁଁଛେ। ଆଉ ଭିଡିଓ ଯଦି ପସନ୍ଦ ଲାଗିଛେ, ନିଶ୍ଚିତ ଭାବେ ଏତେ ଲାଇକ୍ କର। ଆଉ ଯାହା କିଛି ବି ଜାନବାର ଅଛେ, ଇ ଭିଡିଓ ତଲେ କମେଣ୍ଟ କର, ନାହେଲେ ମୋର ହ୍ୱାଟ୍ସଆପ୍ ନମ୍ବର ଲେଖିଦେଲି, ହ୍ୱାଟ୍ସଆପ୍ରେ କଲ୍ ବି କରିପାରବ, ମେସେଜ ବି ଦେଇପାରବ। ଯଦି ବିଜି ଥିବି, କଲ୍ ନି ଉଠାଏଁ। ଯେହେତୁ ମୁଇଁ ବି ଗୁଟେ ସରକାରୀ ଚାକିରି କରୁଛେଁ, ଡାଇଟ୍ ରାୟଗଡ଼ାରେ ପ୍ରିନ୍ସିପାଲ ଅଛେଁ, ଭଗବାନଙ୍କର କୃପାରୁ ମୋର ତ କିଛି ଅଭାବ ଅସୁବିଧା ନିନ ପଇସା ମ୍ୟାଟରରେ, କିନ୍ତୁ ଯେନ୍ ମୋର୍ ଭାଇ ବହେନ, ମା ମାନେ, ମାଉସୀ ମାନେ, ଦିଦି ମାନେ, ଦାଦା ମାନେ ଅଛ, ତମର ପଇସା ପତ୍ରର ଅଭାବ ଅଛେ, ୟାକେ ଦୂର କରି ପାରବାର ଲାଗି ମୁଇଁ 100% ବିଶ୍ୱାସ ଅଛେ। ୟା ଆମେ ଟିକେ ଦୂର କରିପାରମା। କିନ୍ତୁ କଲି ଯୁଗେ ସଂଘେ ଶକ୍ତି, ଆମର ଭିତରେ ୟୁନିଟି ଆଉ ସଂଘବଦ୍ଧ ହିଁ ଦରକାର, ହେଲେ ଯାଇକରି ଆମେ ସକ୍ସେସ୍ ହେଇପାରମା। ତ ଭିଡିଓକେ ସେୟାର କରିଦଉନ୍, ଆମର ପଶ୍ଚିମ ଓଡ଼ିଶା, ଆମର କୋଶଲ ଅଞ୍ଚଳର ଗାଁ ଗାଁରେ ଏହାର ପ୍ରଚାର ହେଉ। ଆଉ ଯୁବକ ଯୁବତୀ ମାନେ କେବେ ବି ହାର ନାଇଁ ମାନବ। ତମର ଭିତରେ ଯେ ଭଗବାନ ଯେନ୍ ଗୁଣ ଦେଇଛନ୍, ଯେନ୍ ଟ୍ୟାଲେଣ୍ଟ ଦେଇଛନ୍, ଯେନ୍ ଆତ୍ମବିଶ୍ୱାସ ଦେଇଛନ୍, ଆମେ ଜିତ୍ ହାସଲ କରିପାରମା। ତ ଧନ୍ୟବାଦ। ମୋର୍ ଚ୍ୟାନେଲକେ ଯଦି ଏଛେନ୍ ତକ୍ ସବସ୍କ୍ରାଇବ୍ ନିହା କର, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ। ୟାର ନେକ୍ସଟ ଭିଡିଓ କେନ୍ତା କରି ଆମେ ଏକଜୁଟ ହେଇପାରମା ଆଉ କୋଅପରେଟିଭ୍ ସିଷ୍ଟମ ଡେଭଲପ୍ କରିପାରମା, ତାର ଉପରେ ଭିଡିଓ ମୁଇଁ ପ୍ରସ୍ତୁତ କରୁଛେଁ। ଆଉ ଡେରି ନି କର, ଜଲଦି ଜଲଦି ଚ୍ୟାନେଲକେ ସବସ୍କ୍ରାଇବ୍ କର ଆଉ ଭିଡିଓକୁ ସେୟାର ବି କରିଦିଅ, ଯାହାର ଦ୍ୱାରା କି ନିଜର ସାଙ୍ଗସାଥି, ଜାତି, ବନ୍ଧୁ ସେମାନେ ବି ଦେଖିକରି ଉପକାର ପାଇପାରବେ, ତାଙ୍କର ବି କନଫିଡେନ୍ସ ଲେଭେଲ ବଢ଼ିଯିବା। ହଁ, ଆଉ ଗୁଟେ କଥା କହେବି, ମୋର୍ ଚ୍ୟାନେଲର ନାଁ ହଉଛେ ଶରଦ ଦେବ। ଗୁଗଲରେ ଖୁଜବ ହେଲେ ବି ପାଇବ, ୟୁଟ୍ୟୁବରେ ଖୁଜବ ହେଲେ ବି ପାଇବ। ଆଉ ଇଥିରେ ଖାଲି ଯେ ଇ ଭଳିଆ ଭିଡିଓ ନାଇଁ, ଦୀର୍ଘ 5-6 ବରଷନୁ ଶିକ୍ଷା କ୍ଷେତ୍ରରେ ବହୁତ ଗୁଡ଼େ ଭିଡିଓ ଅଛେ। ତମେ ଷ୍ଟୁଡେଣ୍ଟ ହୁଅ, ମା ବାପା ହୁଅ, ଟିଚର ହୁଅ, ଯେ କେ ବି ହେଇଥ, ତମର ଶିଖବାର୍ ଲାୟକର ବହୁତ ଭିଡିଓ ଏଥି ଅପଲୋଡ କରିଛେଁ। ଓଡ଼ିଶାର ବିଭିନ୍ନ ଦର୍ଶନୀୟ ସ୍ଥାନ, ଭାରତର ବିଭିନ୍ନ ଦର୍ଶନୀୟ ସ୍ଥାନକେ ବି ଯେତେବେଲେ ବି ମୁଇଁ ବୁଲି ଯିସି, ସେନେ ଗୁଟେ ଭ୍ଲଗ୍ ଭିଡିଓ ସୁଟିଂ କରସି, ଯେନ୍ଟା କି ତମକେ ମାନକେ ନୂଆ ଜ୍ଞାନ ଦେଇପାରବା, ଶିକ୍ଷା ଦେଇପାରବା, ଏଣ୍ଟରଟେନମେଣ୍ଟ ବି ହେଇପାରବା। ଆଉ ଯେନ୍ ମାନେ ବି ୟୁଟ୍ୟୁବରେ ଭିଡିଓ ଅପଲୋଡ କରବାର୍ ଲାଗି ଚାହୁଁଛ, ଭିଡିଓ ବନାବାର୍ ଲାଗି ଚାହୁଁଛ, ଏଡିଟିଂ କରବାର୍ ଲାଗି ଚାହୁଁଛ, ତାର୍ ଲାଗି ବି ଟିପ୍ସ ଅଛେ। ଆଉ ମତେ କଣ୍ଟାକ୍ଟ କର, ୟୁଟ୍ୟୁବରେ ଆମେ କେନ୍ତା ଭିଡିଓ ବନାମା, କେନ୍ତା ଅପଲୋଡ କର୍ମା, ସେ ବିଷୟରେ ଜାନିପାରବ। ତ again, thank you, my dears. ଚାଲ, ଆସ ମିଶିକରି ଆମେ କାମ କର୍ମା, ଆଗେ ବଢ଼ମା।